ସୁଶାନ୍ତ ମହାପାତ୍ର, ବରଗଡ଼ ଜିଲ୍ଲା ବିଜେଡି ସଭାପତି ଅଛେଁ। ଆଜି ବିଭିନ୍ନ ରାଜନୈତିକ ଦଳଙ୍କ ସାଙ୍ଗରେ ବିଭିନ୍ନ ନାଗରିକ କମିଟିର, ବିଭିନ୍ନ ଏନଜିଓ ସଂଗଠନମାନଙ୍କର, ବରଗଡ଼ର ବିଶିଷ୍ଟ ଲୋକମାନଙ୍କୁ ନେଇକରି ଗୁଟେ ବୈଠକ କରାହେଇଥିଲା। ସେ ବୈଠକରେ ଯେନ୍ 12 ତାରିଖ ଦିନ ହେଇଗଲା, ଯେନ୍ କଲଙ୍କଟେ ଲାଗଲା ବରଗଡ଼ରେ, ସେଟାକେ ଦୂର କରବାର୍ ଲାଗି, ପୀଡ଼ିତାକୁ ନ୍ୟାୟ ଦେବାର୍ ଲାଗି, ଯେନ୍ ଅବହେଳା କରାହଉଛି ପୀଡ଼ିତାକେ, ତାର୍ ବିରୋଧ ପ୍ରତିବାଦରେ, ପୀଡ଼ିତାକେ ଟ୍ରିଟମେଣ୍ଟ କରବାର୍ ଲାଗି ଯେନ୍ ଅବହେଳା ହଉଛେ, ତାର୍ ପ୍ରତିବାଦରେ, ଦୋଷୀ ଯିଏ ଅଛେ, ତାହାକେ ସମ୍ପୂର୍ଣ୍ଣ ଭାବରେ ଆରେଷ୍ଟ କରିକରି ତାର୍ ଦଣ୍ଡବିଧାନ ଦେବାର୍ ଲାଗି ଆଜି ଆସନ୍ତା ମଙ୍ଗଳବାର ଦିନ ବରଗଡ଼ରେ ସକାଳ 6 ଘଣ୍ଟାରୁ ସନ୍ଧ୍ୟା 6 ଘଣ୍ଟା ତକ୍ ବନ୍ଦ ଡାକରା ଦିଆଯାଇଗଲା। ମୋର୍ ନାଁ ହରଦୀପ ସିଂ, ମୁଇଁ ଜିଲ୍ଲା କଂଗ୍ରେସ କମିଟିର ସଭାପତି। ନମସ୍କାର। ଇହାଦେ ଆପଣଙ୍କର ଦେଖିଥିବେ, ପ୍ରାୟ 2 ଘଣ୍ଟା କାଲ ତାର୍ ମାନେ ପୀଡ଼ିତ ଝିଅକେ ଉପରେ ଯେନ୍ ଇହାଦେ ସର୍ବଦଳୀୟ ଏକଦମ ଆର୍ ସବୁ ବରଗଡ଼ର ନାଗରିକ ମାନେ ମିଟିଂ ଡାକିଥିଲେ। ସେ ଜାଗାରେ ଗୋଟେ ନିଷ୍ପତ୍ତି ହେଲା କି ତାର୍ ମାନେ ଯେନ୍ କାନୁନର ଅବହେଳା ହଉଛେ ଏବଂ ତାକେ ଯେନ୍ ଭିକ୍ଟିମ୍ ହେ, ତାକେ ତାର୍ ମାନେ ଏତ୍କି ବେଲେ ତକ୍ ତାର୍ ମାନେ ଆରେଷ୍ଟ ନାଇଁ କରାଯାଇ, ତାକେ ତାର୍ ମାନେ ଛାଡ଼ି ଦିଆଯାଇଛେ। ତାକେ ସେଟାକେ ତୁରନ୍ତ ତାର୍ ମାନେ ଗିରଫଦାର କରବାର୍ ଲାଗି ଆଉ ଉଚିତ କାର୍ଯ୍ୟାନୁଷ୍ଠାନ କରବାର୍ ଲାଗି ଆଜି ସମସ୍ତଙ୍କର ଗୁଟେ ସ୍ୱରରେ ସମସ୍ତେ ଏଠାନେ କହିଲେ ଏବଂ ଅବହେଳା ଜଣେଇଲେ ଯେ ପୁଲିସର ମାନେ କାର୍ଯ୍ୟାନୁଷ୍ଠାନକେ ନିନ୍ଦା କଲେ। ସ୍ୱାସ୍ଥ୍ୟ ବିଭାଗର ବି ତାର୍ ମାନେ ଯେନ୍ ଧରଣର ହେବାର କଥା, ତାହାକେ ବି ନିନ୍ଦା କରାଗଲା ଏବଂ ସରକାରକେ ବି ଏଥିର୍ ଲାଗି ନିନ୍ଦା କରାଗଲା, ଯେହେତୁ ମାନ୍ୟବର ମୁଖ୍ୟମନ୍ତ୍ରୀ ଯେ ଜାଗାକେ ଆସିଥିଲେ, ତାଙ୍କୁ 34 ପ୍ଲାଟୁନ୍ ପୋଲିସ ମୁତୟନ ଦେଇକରି ତାଙ୍କୁ ତାର୍ ମାନେ ତାଙ୍କୁ ଜଗୁଆଲି କରୁଥିଲେ, କିନ୍ତୁ ଅଥଚ ତାର୍ ମାନେ ଏଡ଼େ ବଡ଼ ଧନୁଯାତ୍ରାରେ ଏମିତି ନିନ୍ଦନୀୟ ଘଟଣା ହେଲା, ଯେନ୍ଟାକି ସମସ୍ତେ ନିନ୍ଦାବାଦ କରିଛନ୍ତି। ଏବଂ ଗୁଟେ ଏଇଠାନେ ତାଙ୍କୁ ନ୍ୟାୟ କେନ୍ତା ମିଲବା ଏବଂ ଉଚିତ ଲୋକମାନଙ୍କୁ, ମାନେ ଯିଏ ଦୋଷୀ ହେ, ତାକେ କେନ୍ତି ତାର୍ ମାନେ କାର୍ଯ୍ୟାନୁଷ୍ଠାନ ହେବା ଏବଂ ତାଙ୍କୁ ସଜା ମିଲବା, ସେତାର୍ ଲାଗି ବୋଲିକିରି ଏଠାନେ ନିଷ୍ପତ୍ତି ହେଇଛେ। ଏ ମଙ୍ଗଳବାର ଦିନ ତାର୍ ମାନେ ବରଗଡ଼ ବନ୍ଦ ହେବା। ଆଉ ଯଦି ଧରୁନ୍ ଇ ଭିତରେ ସେ ଯେ କରିଛେ ଅପରାଧୀ, ତାହାକେ ଯଦି ଆରେଷ୍ଟ ବି କଲେ, ତାରପରେ ବି ତାର୍ ମାନେ ମଙ୍ଗଳବାର ଦିନ ବନ୍ଦ ହେବାର ଆଜି ଏଠାନେ ସମସ୍ତଙ୍କର ଏକମତରେ, ଏକ ସ୍ୱରରେ ଏଠାନେ ନିଷ୍ପତ୍ତି ହେଇଛେ। ସେକ୍ରେଟାରୀ, ଡିଷ୍ଟ୍ରିକ୍ଟ ବାର ଆସୋସିଏସନ୍। ଆଜି ନାଗରିକ କମିଟିର ଯେନ୍ ବୈଠକ ହେଲା, ଏଥିରେ ସବୁ ସଚେତନ ନାଗରିକ, ସବୁ ଦଳର ଲୋକ, ସବୁ ବିଭିନ୍ନ ସାମାଜିକ ସଂଗଠନର ଲୋକ ଉପସ୍ଥିତ ଥିଲେ। ଆଉ ଏଥିରେ ନିଷ୍ପତ୍ତି ହେଇଛେ ଯେ ଆସନ୍ତା ମଙ୍ଗଳବାର ଦିନ ବରଗଡ଼ ବନ୍ଦ ଡାକରା ଦିଆଯିବା, ପୀଡ଼ିତାକେ ନ୍ୟାୟ ଦେବାର୍ ଲାଗି, ପୀଡ଼ିତାର ଟ୍ରିଟମେଣ୍ଟ ପ୍ରପର୍ ହଉ ଆଉ ଇନଭେଷ୍ଟିଗେସନ୍ ପ୍ରପର୍ ହଉ, ସେ ଦାବି ରଖିକିରି ଆଉ ଯେ ଦୋଷୀ ହେ, ତାର୍ ଉପରେ ଦଣ୍ଡବିଧାନ କରାଯାଉ। ଆଉ ଦୋଷୀ କେନ୍ତା କରି ଖସିକିରି ନାଇଁ ପଲାବା ଏଥିରୁ, ସେ ପ୍ରକାରର ଇନଭେଷ୍ଟିଗେସନ୍ ହଉ। ଆଉ ପ୍ରଶାସନ ଉପରେ ଚାପ ସୃଷ୍ଟି କରବାର୍ ଲାଗି ଆସନ୍ତା ମଙ୍ଗଳବାର ଦିନ ବନ୍ଦ କରବାର୍ ଲାଗି ନିଷ୍ପତ୍ତି ନିଆହେଇଛେ। ଆଉ ସେ ହିସାବରେ ବରଗଡ଼ ବନ୍ଦର ଡାକରା ଦେଇଛେ। ଇ ଭିତରେ ଯଦି ଦୋଷୀ ଆରେଷ୍ଟ ହଉଛେ ବେଲେ ବନ୍ଦଟା ଆପଣମାନେ କଣ୍ଟିନ୍ୟୁ କରବେ କି କେନ୍ତା? ଦୋଷୀ ଯଦି ଗିରଫ ହେଲା ପରେ ବି ପୀଡ଼ିତାକେ ଶେଷ ପର୍ଯ୍ୟନ୍ତ ନ୍ୟାୟ ନାଇଁ ମିଲବାର୍ ଲାଗି ନାଗରିକ କମିଟି ନିଷ୍ପତ୍ତି ନେଇଛେ ଲଢ଼େଇ ଜାରି ରଖବା ବୋଲିକିରି। ଆଉ ଖାଲି ସେ ଦୋଷୀ ଜଣେ କି କେତେ ଜଣ, ସେଟା ତ ପହଲା ଠିକ୍ ହଉ, କେତେ ଲୋକ୍ ଆନ୍ ସେ ଦୋଷୀ, ସେଟା ଠିକ୍ ହଉ। ଆଉ ସେ ଯେ ଖାଲି ଗିରଫ କରିଦେବେ ଆଉ କଥାଟାକେ ଚପେଇ ଦେବାର, ଅସଲ ଘଟଣାଟାକେ ଚପେଇ ଦେବାର ଚେଷ୍ଟା କରାଗଲେ ତାହାକେ ବି ବରଦାସ୍ତ ନାଇଁ କରାଯାଏ। ଜୁହାର, କୋଶଲ ଖବରରେ ସ୍ୱାଗତ। ବରଗଡ଼ର ଆଜିର ଡେଟ୍ରେ ଯଦି ସବୁଥିରୁ ଚର୍ଚ୍ଚିତ ବିଷୟ ରହିଛେ ବେଲେ ସୁମି ବାଗର ଯେନ୍ ଅପହରଣ ହେଇଥିଲା, ଅପହରଣ କହମା କି ତାକେ ମିସିଂ ଯେନ୍ କେସ୍ ହେଇଥିଲା, ତାକେ ଉଦ୍ଧାର କଲା ପରେ ପୁଲିସକେ ନେଇକରି ଯେନ୍ ପ୍ରଶ୍ନବାଚୀ ସୃଷ୍ଟି ହେଇଛେ, ପୁଲିସର ନିଷ୍କ୍ରିୟତା ରହିଛେ ବୋଲିକରି ତାଙ୍କର ପରିବାର ବର୍ଗ, ସାମାଜିକ ଅନୁଷ୍ଠାନ, ରାଜନୈତିକ ଦଲ ସମସ୍ତେ ଯେନ୍ ଅଭିଯୋଗ କରୁଛନ୍, ସେତାକେ ନେଇକରି ଆଜି ବରଗଡ଼ରେ ଚର୍ଚ୍ଚାର ବିଷୟ ପାଲଟିଛେ। ସୁମି ବାଗର ବିଷୟ ଯଦି କହମା ବେଲେ ଆପଣମାନଙ୍କୁ ଆମେ ବତେଇ ଦଉଛୁଁ କି ବରଗଡ଼ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ଯେତେବେଲେ ଚାଲିଥିଲା, 12 ତାରିଖ ଦିନ ବଡ଼ଡୋଲରୁ ସୁମି ବାଗ ଗୁଟେ ଯୁବତୀ ସେ ଆସିଥିଲା ଧନୁଯାତ୍ରା ଦେଖବାର୍ ଲାଗି, ଆର୍ ସେନୁ ମିସିଂ ହେଇଯାଇଥିଲା। ଆର୍ 2 ଦିନ ପରେ ତାହାକେ କୁର୍ଲା ଜଙ୍ଗଲରୁ ଉଦ୍ଧାର କରିଥିଲେ। ଉଦ୍ଧାର କଲା ପରେ ତାର୍ ଟ୍ରିଟମେଣ୍ଟକେ ନେଇକରି ଯେନ୍ ଅବସ୍ଥାରେ ସେ ଉଦ୍ଧାର ହେଇଥିଲା, ଶୋଚନୀୟ ଅବସ୍ଥା ଥିଲା। ତାର୍ ଶରୀରରେ ବିଭିନ୍ନ ଜାଗାରେ ଆଘାତ ଥିଲା। ଯେନ୍ ପରିସ୍ଥିତି ଦେଖିକରି ତାର୍ ଘରର୍ ଲୋକେ ଗାଁ ଲୋକେ ସେମାନେ ତାର୍ ସାଙ୍ଗେ ଦୁଷ୍କର୍ମ ହେଇଛେ ବୋଲିକରି ତାକେ ଅଭିଯୋଗ କରିଥିଲେ ଥାନାରେ। ସେଟାକେ ନେଇକରି ବଡ଼ଡୋଲରେ ରାସ୍ତା ରୋକ ବି ହେଇଥିଲା। ଆର୍ ରାସ୍ତା ରୋକ ହେଲା ପରେ ପୁଲିସ ପ୍ରଶାସନ ସେନ ପ୍ରତିଶ୍ରୁତି ଦେଇଥିଲେ 40 ଘଣ୍ଟା ଭିତରେ ଭିତରେ ଆମେ ଯେନ୍ ଅଭିଯୁକ୍ତ ରହିଛେ ତାକେ ଗିରଫ କରମୁ ବୋଲିକରି। କିନ୍ତୁ 40 ଘଣ୍ଟା ବିତିଗଲାନ, ଇହାଦେ ବି ପୁଲିସର ହାତ ଖାଲି ରହିଛେ। ଇ ଭିତରେ ଯଦି ଦେଖମା ବେଲେ କଂଗ୍ରେସର ଗୁଟେ ପ୍ରତିନିଧି ଦଲ ସୁମି ବାଗର ପରିବାର ବର୍ଗ ସାଙ୍ଗେ ଯାଇକରି ଭେଟିଥିଲେ। ସେମାନେ ତାଙ୍କର ସାଙ୍ଗେ କଥାବାର୍ତ୍ତା ହେଲା ପରେ ଗୁଟେ ଅଲଗା ପ୍ରକାରର ଅନ୍ଦେଶା ଜାହିର କରୁଛନ୍। ଇଆଡ଼େ ବିଜେଡି ବି ତାର ଗୁଟେ ପ୍ରତିନିଧି ଦଲ, ଫ୍ୟାକ୍ଟ ଫାଇଣ୍ଡିଂ ଦଲ, ଆଇଜିକେ ଭେଟବାର ଚେଷ୍ଟା କରିଥିଲା, ଆଇଜି ସାଙ୍ଗେ ବି ଭେଟ ନାଇଁ ହେଇପାରି ସେମାନେ ଏସପି ସାଙ୍ଗେ ଭେଟିକରି ଚର୍ଚ୍ଚା କରିଛନ୍, ତାଙ୍କର ପରିବାର ବର୍ଗ ସାଙ୍ଗେ ଯାଇକରି ଚର୍ଚ୍ଚା କରିଛନ୍। ସେମାନେ ବି ଗୁଟେ ଆଶଙ୍କା ପ୍ରକଟ କରୁଛନ୍ କି କାହିଁ ନା କାହିଁ ଇ କେସ୍ରେ ଯିଏ ଅଭିଯୁକ୍ତମାନେ ଅଛନ୍, ସେମାନେ କେନ୍ସି ପ୍ରକାର ଗୁଟେ ପ୍ରଭାବଶାଳୀ ଅଛନ୍, ନିର୍ଦ୍ଦିଷ୍ଟ କେନ୍ସି ରାଜନୈତିକ ଦଲ ତାହାକେ ସପୋର୍ଟ କରୁଛେ ବୋଲିକରି ଆର୍ ଇ ମାମଲାକେ ଚାପି ଦେବେ ବୋଲିକରି ଚିନ୍ତା କରୁଛନ୍। ଆର୍ ଯେନ୍ ରିପୋର୍ଟ ରହିଛେ ସୁମି ବାଗର କି ତାର୍ ସାଙ୍ଗେ ଦୁଷ୍କର୍ମ ହେଇଛେ କି ନାଇଁ, ସେତାର୍ ଉପରେ ସେମାନେ ଅନ୍ଦେଶା ଜାହିର କରୁଛନ୍ କି କାହିଁ ନା କାହିଁ ସେ ତାର୍ ଯେନ୍ ରିପୋର୍ଟ ରହିଛେ ସେଟାକେ ଇଆଡ଼େ ସିଆଡ଼େ କରିଦିଆଯାଇପାରେ ବୋଲିକରି। ଆର୍ ଇଟାକେ ନେଇକରି ରାଜନୈତିକ ଦଲ, ଭିନ୍ ଭିନ୍ ସାମାଜିକ ଅନୁଷ୍ଠାନ ଆର୍ ସଚେତନ ନାଗରିକମାନେ ମିଶିକରି କାଲି ଗୁଟେ ସନ୍ଧ୍ୟାରେ ଆମର ବରଗଡ଼ ସ୍ଥାନୀୟ ଆଗାମୀ ଯୁବକ ସଂଘରେ ଗୁଟେ ମିଟିଂ ଡାକିଥିଲେ। ନିଷ୍ପତ୍ତି ନିଆଯାଇଛେ ଯେ ଆସନ୍ତା ମଙ୍ଗଳବାର ଦିନ, ମାନେ ଆଜି ଯଦି କହମା ବେଲେ ଆଜି ହେଇଗଲା 19 ତାରିଖ, ଆଜି ହେଲା ରବିବାର, 21 ତାରିଖ ଦିନ ଯେନ୍ ମଙ୍ଗଳବାର ପଡ଼ବା, ସେ ମଙ୍ଗଳବାର ଦିନ ବରଗଡ଼ ବନ୍ଦର ଡାକରା ଦେଇଛନ୍। ଏ ବରଗଡ଼ ବନ୍ଦରେ ପୁରା ବରଗଡ଼ର ସବୁ ରାସ୍ତାଘାଟନୁ ନେଇକରି ଦୁକାନ ବଜାର ସବୁ ବନ୍ଦ କରବେ। ଆର୍ ପୋଲିସ ପ୍ରଶାସନ ଉପରେ ଗୁଟେ ଚାପ କ୍ରିଏଟ୍ କରବାର ପ୍ରୟାସ କରବେ, ଯେନ୍ଥିର୍ ଦ୍ୱାରା ସୁମି ବାଗକେ ନ୍ୟାୟ ମିଲି ପାରବା। ଆଗାମୀ ଦିନରେ ଇତାର କେତେ ପ୍ରଭାବ ପଡ଼ବା, ସେଟା ଅଭିଯୁକ୍ତମାନେ କେତେ ଜଲଦି ଗିରଫ ହେବେ, ସେଟା ଦେଖବାର ରୋଚକ ରହେବା। ବରଗଡ଼ରୁ ନସିମ, କୋଶଲ ଖବର। ନୂଆ ଖବରମାନେ ପାଇବାର୍ ଲାଗି ଆମର୍ କୋଶଲ ଖବର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ବେଲ୍ ବଟନ୍ ଦବାଉନ୍, ଆର୍ ଆମର୍ ଭିଡ଼ିଓକେ ଲାଇକ୍ ଆର୍ ସେୟାର କରବାର୍ ନାଇଁ ଭୁଲବେ।